କଲରର ଗ୍ୟାରେଣ୍ଟି। Colour guarantee. କଲରର ଫୁଲ୍ ଗ୍ୟାରେଣ୍ଟି ଅଛି। ଆଜ୍ଞା। ଯଦି କଲର ଫେଡ୍ ହେଇଯାଉଛେ, ମାନେ ପିନ୍ଧିଲେ ବି ୱାପସ। ୱାପସ। ଇକତର ବି ବେଡସିଟ୍ ଆସବା, ଖଦି ବେଡସିଟ୍ ବି ଆସବା, ଜୋଡ଼ ବି ଆସବା। 900 ଟଙ୍କାରୁ ଡ୍ରେସ୍ ସେଟ୍ ଆମର ପାଖେ ଷ୍ଟାର୍ଟ ହେଇଯାଏସି। ଆଜ୍ଞା। 900ରୁ 6000, 7000 ତକ୍ ଡ୍ରେସ୍ ସେଟ୍ ପାଇପାରବେ। ଜେଣ୍ଟସ୍ ମାନଙ୍କର ହାଫ୍ ଜ୍ୟାକେଟ୍ ପାଇଯିମା, 900 ଟଙ୍କାରୁ ଜ୍ୟାକେଟ୍ ପାଇଯିମା ଆମର ପାଖେ। ଆଜ୍ଞା। 700ରୁ ନେଇକରି ସମ୍ବଲପୁରୀ କଟନ୍ ଶାଢ଼ୀ ଆମର ପାଖେ 45,000 ଟଙ୍କା ତକ୍ ପାଇଯିବେ, 45-48 ହଜାର ଟଙ୍କା ତକ୍ ପାଇଯିବେ। ଆଉ ପାଟରେ ଆମର ପାଖେ 4000ରୁ ନେଇକରି 80,000 ଟଙ୍କା ତକ୍ ଶାଢ଼ୀ ପାଇଯିବେ। ପାଟର। ହ୍ୟାଲୋ ଇଣ୍ଡିଆ, ଜୟ ମା ସମଲେଇ। ତ ଫିର୍ ଗୁଟେ ନୂଆ ଭିଡ଼ିଓକେ ଆପଣ ସମସ୍ତଙ୍କୁ ସ୍ୱାଗତ। ତ ଆଜିର କଲେକ୍ସନ୍ ଯେନ୍ ଅଛି ପୁରା ଗର୍ଜିୟସ୍ ମିଲବା। କାଏଁ ହେଲେ ଗର୍ଜିୟସ୍ ଜାଗାକେ ପଲେଇ ଆଇଛେଁ, ଯେନ୍ଟା କି ସମ୍ବଲପୁରର ଜଣାଶୁଣା, ସମସ୍ତେ ଜାନିଛନ୍, ପାଟ କଲେକ୍ସନ୍ ୱିଥ୍ କଟନ୍। ତ ଜୁହାର। ବହୁତଟେ ଟାଇମ୍ ଦେଇଥିବାର୍ ଲାଗି ଆମର୍ ଚ୍ୟାନେଲ୍କେ ଆପଣଙ୍କୁ ବହୁତଟେ ସ୍ୱାଗତ। ତେ ଇଟା ଆମର ଦୁନିଆ ୟୁଟ୍ୟୁବ୍ ଚ୍ୟାନେଲ୍କେ, ଆଜ୍ଞା, ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ପରିବାର ତରଫରୁ ବହୁତ ବହୁତ ସ୍ୱାଗତ ଅଛି। ବହୁତ ଧନ୍ୟବାଦ ଆଜ୍ଞା। ଆଉ ଆଜିର ତ ଗୁଟେ ଜଷ୍ଟ ଇଣ୍ଟ୍ରୋଡକ୍ସନ୍ ଭିଡ଼ିଓ ଏଇଟା, ଆଜ୍ଞା, କରୁଛେଁ। ତ ଇଣ୍ଟ୍ରୋଡକ୍ସନ୍ ଭିଡ଼ିଓରେ ମୁଇଁ ଆମର ଭାଇକେ କହେମି ଯେ ଆମର୍ ଦୁକାନରେ କାଣା କାଣା ମିଲସି, ସେ ଜିନିଷ୍ ମାନେ ସବୁ ପହଲା ଦେଖେଇ ଦଉଁ। ଆଜ୍ଞା। ତାରପରେ ପ୍ରଫେସନାଲ୍ ଯେନ୍ଟା ନେକ୍ସଟ ବ୍ଲଗ୍ ଆମେ କର୍ମା, ଯେନ୍ଟା କି ଶାଢ଼ୀ ହେଲା କି ପାଟ ହେଲା କି ରେଡିମେଡ୍ ଉପରେ ହେଲା, ସେ ହିସାବରେ ଦେଖାମା। ବିଲକୁଲ। ତ ଦେଖୁନ୍, ମୁଇଁ ସୋରୁମ୍ ବୋଲବାର କାରଣ ଏଟା ଯେ ଦେଖୁନ୍, ଆଜ୍ଞା ଯେନ୍ ଠିଆ ହେଇଛନ୍ ପଛଆଡ଼େ ତ ସବୁ କାଣା କହେସନ୍ ଥାନ କପଡ଼ା ଅଛେ। ଇଆଡ଼କେ ଦେଖୁନ୍, ଏଟା CCTV ଦେଖିଲା ଜାନବେ। ଦେଖୁନ୍, ସବୁ କେନ୍ କେନ୍ କାଁ କାଁ ଭେରାଇଟି ଅଛେ। ଇଆଡ଼େ ବି ଦେଖୁନ୍ ଅଛେ, ଇଆଡ଼େ ତ ସବୁ ଏଟା ଯାହା କିଛି ଗଦା ହେଇଛେ, ଏଟା ଭରାଭରି ନାଇଁ କରବାର୍ ଥିଲି। ଏଟା ସବୁ ସାର୍ଟ ପିସ୍ ଡ୍ରେସ୍ କାଣା ମାନେ ଏଟା ଗାଉନ୍ ମାନେ ଛୋଟ ଛୋଟ ଛୁଆମାନଙ୍କର। ଛୋଟ ଛୁଆମାନଙ୍କର ଅଛି। ଆଉ ଏଇଟା ଦେଖୁନ୍, ସାର୍ଟ ମାନେ ସବୁ ରେଡିମେଡ୍ ଆଇଟମ୍ ସବୁ ନାଇଁ। ହଁ। ଆଉ ଇଆଡ଼େ ଦେଖୁନ୍, ସବୁ ତାଙ୍କର ସେକ୍ସନ୍ ମାନେ ଅଛି, ମୁଇଁ ଟିକେ ଟିକେ ଆପଣମାନଙ୍କୁ ଝଲକ ଦେଖେଇ ନଉଛେଁ। ଓ, ଇଆଡ଼େ ତ ବାଛୁଛନ୍। ଏଇଟା ଦେଖୁନ୍, ଏଇଟା କଟନ୍ ସେକ୍ସନ୍ ହେ। ଆଉ ଯେନ୍ଟା କି ସମସ୍ତେ ଜାଣିଛନ୍, ସାଞ୍ଚି ମେହେର ବେଲେ ପାଟର କିଙ୍ଗ କହେସନ୍, ମୁଇଁ ଯାହା ଯେତ୍କି ଶୁନିଛେଁ। ତ ତାକର ପାଟ ସେକ୍ସନ୍ ଯେନ୍ଟା କି ତାର୍ ମାନେ ଟୋଟାଲି ସବୁ କିଛି ମିଲି ଯାଏସି ଇନୁ, ତାର୍ ମାନେ 2000ରୁ ନେଇକି 2 ଲାଖ ତକ୍ ହେଇ କିସ୍ମେ ହେଇ ରେଞ୍ଜରେ ଅଛେ ଟୋଟାଲି ଇନୁ। ତ ଦେଖିନମା, ପାଟ ସେକ୍ସନ୍ ବି ଇନୁ ଅଛେ। ତ ଦେଖୁନ୍, ଏଟା ହେଲା ତାକର ପାଟ ସେକ୍ସନ୍, ବହୁତ ବଢ଼ିଆ ଅଛେ। ଦେଖୁନ୍, ସର୍ଭିସ ତାକର ବହୁତ ବଢ଼ିଆ ମିଲସି, ନମ୍ବର 1 ସର୍ଭିସ। ପହଲା ତାକର ପ୍ରପର ଆଡ୍ରେସଟା ଜାନିନଉଁ, ତାପରେ ଦେଖମା ସମ୍ବଲପୁରୀ ଶାଢ଼ୀର କିଛି ଝଲକ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ। ଏଟା ଦେଖୁନ୍, ଦେବଗଡ଼ ରୋଡ଼, ସରଲା ଛକ, ହିଆଡ଼ୁ ଆଇଲେ ଯେନ୍ଟା କି ପଡୁଛେ ଆମର ଅଇଁଠାପାଲି, ଆଉ ଇଆଡ଼କେ ଗଲେ ସିଟି ଷ୍ଟେସନ୍ ଅଧା କିଲୋମିଟର ଅଛେ, ଆଉ ଅଇଁଠାପାଲିନୁ ମାତ୍ର 1 କିଲୋମିଟର। ଆଉ ଏଠି ଯେନ୍ ଛକନୁ ମୁଇଁ ଠିଆ ହେଇଛେଁ, ଦେଖୁନ୍, ଏଟା ହେଲା ସେ ଛକର ନାଁ ହେଲା ସରଲା ଛକ। ଆଗରେ ଗୋଟେ ପାଏନ୍ ଟାଙ୍କି ଅଛେ, ଦେଖୁନ୍, ସେଟା ଗୋଟେ ପବ୍ଲିକ୍ ସ୍କୁଲ ଅଛେ, ଦେଖିପାରୁଥିବେ ଆଗରେ। ଆଉ ହେ ପାଖେ ଗୋଟେ ଦେଖୁନ୍ ବ୍ୟାଙ୍କ ଅଛେ, ବ୍ୟାଙ୍କ ଅଫ୍ ଇଣ୍ଡିଆ। ଇ ପାଖେ ଅଛେ ତାକର ହ୍ୟାଣ୍ଡଲୁମ୍ଟା, ପ୍ରପରଲି ଇଟା ତାକର ଆଡ୍ରେସ୍ ଆଏ। ଦେଖୁନ୍, ଓଭରବ୍ରିଜ୍ରୁ 100 ମିଟର ଯଦି ଆଗକେ ପଲେଇ ଆମା, ଦେଖୁନ୍, ଏଟା ସ୍କୁଲ ପୁରା ଫ୍ରଣ୍ଟରେ ଅଛେ, ଯେ ପବ୍ଲିକ୍ ସ୍କୁଲ। ଆଉ ଫ୍ରଣ୍ଟରେ ଦେଖୁନ୍, ଏଟା ପୁରା ଭୁଜନି ଏଟା ରୋଡ଼ଟା ଅଛେ। ଆଉ ଦେଖୁନ୍, ପୁରା ଭୁଜନି ସାଇଡ଼୍ରେ ହିଁ ଅଛେ ବ୍ୟାଙ୍କ ଅଫ୍ ଇଣ୍ଡିଆ, ଯେନ୍ଟା କି ଏଥିର୍ ପଛଆଡ଼େ ଅଛେ ତାକର ସପ୍ଟା। ଦେଖୁନ୍, ରୋଡ଼ ନୁ ଯଦି ଉତରି ଯିମା, ବେଶୀ ନାଇଁ, 20 ମିଟର ହେଲେ ଯିମା ବେଲେ ଭୁଜନି ସାଇଡ଼୍ ଆଡ଼େ ଦେଖୁନ୍ ତାକର ବ୍ୟାନର ଲାଗିଛେ। ଆଉ ଗୁଟେ ଗ୍ରୀନ୍ କଲର୍ର ଘରଟେ ଅଛେ, ବିଲ୍ଡିଂ। ଆଗକେ ଯଦି ଯିମା, ଫେର୍ ଲେଫ୍ଟ ସାଇଡ଼୍ ଯିମା, ହେନୁ ପୁରା ପ୍ରପରଲି ତାକର ହେନୁ ହିଁ ତାକର ଘରଟା ଅଛେ। ତ ଆଗକେ ଦେଖୁନ୍, ବଢ଼ମା ଚାଲୁନ୍। ଆଜି ଗୁଟେ ଜଷ୍ଟ ଆମର୍ ଦୁନିଆର ଭାଇ, ଅଶୋକ ଭାଇ ଆମର୍ ସାଙ୍ଗେ ଭେଟ୍ ହେଲେ ଆଉ ଆମକୁ କହେଲେ, ଦାଦା, କେନ୍ତା କେନ୍ତା କର୍ମା ବେଲେ, ତାଙ୍କର୍ ଫୋନ୍ କରବାଟା ମତେ ବହୁତ ବଢ଼ିଆ ଲାଗଲା। ଆଉ ମୁଇଁ ହେନ୍ତା ତ ପ୍ରାୟ ମାନେ ଭାବି ଚିନ୍ତିକରି କରସି, କିନ୍ତୁ ତାଙ୍କର୍ ଥି ପୁରା ହାର୍ଟଲି ଇଟା ମୁଇଁ ନାଇଁ ଭାବିକରି ତାଙ୍କୁ କହେଲି କି ହଁ, ଠିକ୍ ଅଛେ, ଆସ କର୍ମା। ତ ବଢ଼ିଆ ଲାଗଲା ତାଙ୍କର୍ କଥାବାର୍ତ୍ତା, ମାନେ ବହୁତ ବଢ଼ିଆ, ମତେ ଗୁଟେ ନିଜର୍ ଭାଇ ବାଗିର୍ ଲାଗଲା। ତ ଆଜି ଦେଖୁନ୍, ଆମର୍ ପାଟରୁ ଆମେ ଏଇଟା ଦେଖୁନ୍, ପାଟ ସେକ୍ସନ୍କେ ଆସିଛୁଁ। ପାଟ ଆମର୍ ପାଖେ 4000 ଟଙ୍କାରୁ ଅଛେ। ଆଜ୍ଞା। 4000ରୁ ଅଛେ। ପାଟଲି ପାଟ ଆସ୍ବା, ଫୁଲ୍ ବଡି ଡିଜାଇନ୍ ବି ଆସ୍ବା। ତ ପାଟ ସେକ୍ସନଟା ଜଷ୍ଟ ଖାଲି ଆମେ ଦେଖିଦଉଁ ଇଣ୍ଟ୍ରୋଡକ୍ସନ୍ ଭିଡ଼ିଓରେ। ଦେଖୁନ୍, ପାଟର କେନ୍ତା କେନ୍ତା କଲେକ୍ସନ୍ ମାନେ ଆମର୍ ପାଖେ ଅଛେ। ଦେଖୁନ୍, ଏଟା ସବୁ ପାଟ ସେକ୍ସନ୍ ହେ ନା? ପାଟ ସେକ୍ସନ୍। ଇଆଡ଼େ କଟନ୍ ପାଟ ଯେନ୍ତା ବି ଅଛେ, କଟନ୍ ଟିସୁ ଆସ୍ବା, ମିକ୍ସ ପାଟ ଆସ୍ବା। ଇଆଡ଼େ ଦେଖମା, ଇଆଡ଼େ ଆମର ମିକ୍ସ ପାଟ। ତାରପରେ ସମ୍ବଲପୁରୀ ଛଡ଼ା ଆମେ ପଞ୍ଚମପଲ୍ଲୀ ବି ରଖସୁଁ, ଖଣ୍ଡୁଆ ବି ରଖସୁଁ। ଆଜ୍ଞା। ତ ସେ ଜିନିଷ ମାନେ ବି ଆମେ ଟିକେ କ୍ଲୋଜଅପ୍ କରୁ, ଆମର ଅଡ଼ିଏନ୍ସ ମାନେ ଜାନିପାରିବେ। ଇଆଡ଼େ ଟିକେ ଦେଖ। ଏଟା ପଞ୍ଚମପଲ୍ଲୀ ଆସିବ। ଏଟା ପଞ୍ଚମପଲ୍ଲୀର କଲେକ୍ସନ୍ ମାନେ ଅଛେ। ଇଆଡ଼େ ଖଣ୍ଡୁଆ ବି ଅଛେ, ତଲେ ଟିସୁ କଟନ୍ ବି ଆସବା। ଆଉ ପିଓର ପାଟ ଏବେ ଦେଖୁନ୍, ଏଟା କଷ୍ଟମର ବି ଅଛନ୍, ତ ଆମେ ଟିକେ ବେଶୀ ଇଏ କରି ନା ପାର। ଇଆଡ଼େ ଦେଖୁନ୍, ପିଓର ପାଟର କଲେକ୍ସନ୍ ମାନେ ଅଛେ। ବହୁତ ଭେରାଇଟି ଭେରାଇଟି। ସିଆଡ଼କେ ଟିକେ ଆମେ ଦେଖିପାରୁଁ। ତ ଆପଣ ଯେତେବେଲେ ବି ଆସବେ, ଇ ଟାଇପ୍ର ଭେରାଇଟି ଆମର ନୁ ପାଇପାରବେ। ଆଉ ଇଆଡ଼କେ ଟିକେ ଆସମା। ଦେଖୁନ୍, ଇନୁ ଆମର ବେଡସିଟ୍ ଗୁଡ଼ାକ ବି ଅଛେ। ଏଟା ଆମର ବାହାର ସେକ୍ସନରେ ବେଡସିଟ୍ ଆସବା ସମ୍ବଲପୁରୀର। ଇକତର ବି ବେଡସିଟ୍ ଆସବା, ଖଦି ବେଡସିଟ୍ ବି ଆସବା, ଜୋଡ଼ ବି ଆସବା, କଟନ୍ ମିକ୍ସ ପାଟ ଜୋଡ଼ ବି ଆସବା, ପିଓର ପାଟ ଜୋଡ଼ ବି ଆସବା। ଇଆଡ଼କେ ଦେଖୁନ୍, ଏଟା ଡ୍ରେସ୍ ସେଟ୍ ମାନେ ବି ପାଇପାରବେ। 900 ଟଙ୍କାରୁ ଡ୍ରେସ୍ ସେଟ୍ ଆମର ପାଖେ ଷ୍ଟାର୍ଟ ହେଇଯାଏସି। ଆଜ୍ଞା। 900ରୁ 6000, 7000 ତକ୍ ଡ୍ରେସ୍ ସେଟ୍ ପାଇପାରବେ। ଆଉ ଇଆଡ଼େ ଉପର ଆଡ଼େ ଦେଖୁନ୍, କଟନ୍ ଜୋଡ଼ ମାନେ ବି ପାଇଯିବେ। ଆଉ ଇଆଡ଼କେ ଟିକେ ଫୋକସ୍ କର୍ମା। ଦେଖୁନ୍, ଇଆଡ଼େ ଆମର ଜେଣ୍ଟସ୍ ମାନଙ୍କର ହାଫ୍ ଜ୍ୟାକେଟ୍ ପାଇଯିମା। 900 ଟଙ୍କାରୁ ଜ୍ୟାକେଟ୍ ପାଇଯିମା ଆମର ପାଖେ। ଆଜ୍ଞା। 900ରୁ ଜ୍ୟାକେଟ୍ ପାଇଯିମା। ବଢ଼ିଆ ବଢ଼ିଆ ଡିଜାଇନ୍, କଲର୍, କ୍ୱାଲିଟି ଆସିଯିବା। ଆଉ ଟିକେ ଇଆଡ଼କେ ଆସିଲେ ଦେଖୁନ୍, ଇଆଡ଼େ ଥାନ୍ ସେକ୍ସନ୍ ଅଛେ। ଥାନ୍ କପଡ଼ା ଆମରନୁ 250 ଟଙ୍କାରୁ ପାଇଯିବେ ମିଟର। ଆଜ୍ଞା। ଥାନ୍ କପଡ଼ା 250ରୁ 3000 ଟଙ୍କା ତକ୍ ମିଟର ଆମରନୁ ମିଲିଯିବା। ସବୁ କ୍ୱାଲିଟି ଗ୍ୟାରେଣ୍ଟି ଅଛେ। ତ ଇଆଡ଼େ ଆସବା ଆମର, ଏଇଟା ଦେଖୁନ୍, ଟିକେ ଅପର ରେଞ୍ଜର ଥାନ୍ କପଡ଼ା ମାନେ, ଯେନ୍ଟା 600, 700, 800, 900। ଧୋତି, ଗାମଛା ସବୁ ପାଇଯିବେ ଆମର, ଧୋତି, ଗାମଛା, ହେଲା। ତାରପରେ ଇଆଡ଼େ ଦେଖୁନ୍, ଏଇଟା କଟନ୍ ସେକ୍ସନ୍। କଟନ୍ ସେକ୍ସନରେ ଦେଖୁନ୍, ଆମର ପାଖେ 700 ଟଙ୍କାରୁ ଶାଢ଼ୀ ପାଇଯିବେ। ଆଜ୍ଞା। 700 ଟଙ୍କାରୁ ପୁରା 12 ହାତର ଶାଢ଼ୀ ପାଇଯିବେ। 700ରୁ ନେଇକରି ସମ୍ବଲପୁରୀ କଟନ୍ ଶାଢ଼ୀ ଆମର ପାଖେ 45,000 ଟଙ୍କା ତକ୍ ପାଇଯିବେ, 45-48,000 ଟଙ୍କା ତକ୍ ପାଇଯିବେ। ସମ୍ବଲପୁରୀ ଶାଢ଼ୀ, କଟନ୍। ସମ୍ବଲପୁରୀ ଶାଢ଼ୀ। ଆଉ ପାଟରେ ଆମର ପାଖେ 4000ରୁ ନେଇକରି 80,000 ଟଙ୍କା ତକ୍ ଶାଢ଼ୀ ପାଇଯିବେ। ପାଟର ନାଇଁ କି? ପାଟ। ତ ବହୁତ ଭେରାଇଟି ପାଇବେ। ରେଗୁଲାର କିଛି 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 ଆମେ ଦେଖମା, ଆଜ୍ଞା, ନୂଆ ନୂଆ ବ୍ଲଗ୍ରେ। ତ ଆମର ଅଡ଼ିଏନ୍ସ ମାନେ, ଯେନ୍ ଆମର ଦୁନିଆର ଅଡ଼ିଏନ୍ସ, ସେମାନେ ବି କହୁନ୍ ଯେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ ସେମାନେ କାଣା ଦେଖବାର୍ ଲାଗି ଚାହୁଁଛନ୍ ନେକ୍ସଟ ବ୍ଲଗ୍ରେ, ତ ଆମେ ପ୍ରିପେୟାର ହେମା ସେ ଟାଇପ୍ର ଭିଡ଼ିଓ କରବା। ବିଲକୁଲ। ତ ଆପଣମାନଙ୍କୁ ଅନୁରୋଧ ରହେଲା ଆଜ୍ଞା, ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ଆପଣମାନେ କାଣା ଦେଖବାର୍ ଲାଗି ଚାହୁଁଛନ୍? ମେନ୍ କରି ତ ମୁଇଁ ଯେତ୍କି ଶୁନିଛେଁ, ତାକର୍ ପାଟର ଗୁଟେ ନାଁ ଅଛେ ନମ୍ବର ୱାନ୍ କ୍ୱାଲିଟି ଉପରେ। ଆଉ ଏଇଟା ଦେଖୁନ୍, ଏଇଟା କଟନ୍ ଉପରେ, ଯେନ୍ଟାକି 45-50 ହଜାର ତକ୍। ଆଜ୍ଞା, ଗୁଟେ ଅଧେ ପିସ୍ ଦେଖିପାରମା? ହଁ, ଗୁଟେ ଯୋଡ଼େ ଦେଖିପାରମା। ଦେଖିଦେମା ଟିକେ ବେଲେ ଭଲ୍ ହେତା। ଦେଖୁନ୍, ଏଇଟା ଗୁଟେ ଶାଢ଼ୀ। ଆଜ୍ଞା। ତ ବେଶୀ ନାଇଁ ବାହାର କରବା। ଆଜ୍ଞା। ବାହାରୁ ବାହାରୁ ଦେଖାଯାଉଛି। ଦେଖୁନ୍, ଏଇଟା ଗୁଟେ କଟନ୍ ଶାଢ଼ୀ ଅଛେ। ଖାଲି ପାଟ ବୋଲିକିରି ନାଇଁ, ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରେ କଟନ୍ ଶାଢ଼ୀ ବି ପୁରା ଜବରଦସ୍ତ କଲେକ୍ସନ୍ ରହିସି। ଆଜ୍ଞା। ଏଇଟା ଦେଖୁନ୍, ଏଇଟା 5600 ଟଙ୍କା ପଡ଼ବା, ଦେଖୁନ୍। ଏଇଟା 5600 ଟଙ୍କା ନାଇଁ? କଟନ୍ ଶାଢ଼ୀ ଦେଖୁନ୍, 5600। ଦେଖୁନ୍, ପୁରା 12 ହାତ ପାଇବେ, ଆଜ୍ଞା। ଲମ୍ବା ଚଉଡ଼ା ପୁରା ପରଫେକ୍ଟ ପାଇବେ। ଆଉ ପାଇବେ କଲର୍ର ଗ୍ୟାରେଣ୍ଟି। କଲର୍ ଗ୍ୟାରେଣ୍ଟି। କଲର୍ର ଫୁଲ୍ ଗ୍ୟାରେଣ୍ଟି ଅଛି। ଆଜ୍ଞା। ଯଦି କଲର୍ ଫେଡ୍ ହେଇଯାଉଛେ, ମାନେ ପିନ୍ଧିଲେ ବି ୱାପିସ୍। ୱାପିସ୍ ଅଛେ ନାଇଁ? ପାନି ଯାଏସି, ସମ୍ବଲପୁରୀ ଶାଢ଼ୀରେ ପାନି ଟିକେ ଟିକେ ଯିବା। କିନ୍ତୁ କଲର୍ ଯଦି ଫେଡ୍ ହେଇଗଲା, ଆଜ୍ଞା, ତାହେଲେ ଆପଣଙ୍କୁ ନୂଆ। ବିଲକୁଲ। ତ ଇ ଟାଇପ୍ର ବହୁତ ଶାଢ଼ୀ ଅଛି, ଯେନ୍ତା ଦେଖୁନ୍, ଏବେ ଦେଖା ଚାଲିଥିଲା, ମୁଇଁ ଏନ୍ତା ପ୍ରିପେୟାର ହେଇକିରି ଭିଡ଼ିଓ ନାଇଁ କରବାର୍ ଆମେ। ଆଜ୍ଞା। ଏଇଟା ଗୋଟେ ଦେଖୁନ୍, 7300 ଟଙ୍କା। 7300 ଦେଖୁନ୍। 7300 ନାଇଁ? ବହୁତ ଏନ୍ତା ପାଇଯିବେ ଶାଢ଼ୀ ମାନେ, ପୁରା ଦେଖୁନ୍, ପାଟ ଡିଜାଇନ୍ ଅଛି। ଟିକେ ଏକ୍ସକ୍ଲୁସିଭ୍ ଆମେ ଦେଖମା ବେଲେ ଏଇଟା ବି ଆସବା, ଦେଖ, ଟିକେ ପ୍ରିମିୟମ୍ ଏଇଟା। ଦେଖୁନ୍, କାଶ୍ମୀର। ଷ୍ଟାଣ୍ଡାର୍ଡ ବର୍ଡର ଉପରେ ନାଇଁ? Standard border. ଦେଖୁନ୍, ସେପ୍ ଟ୍ରିର। ଦେଖୁନ୍, ଆଞ୍ଚଲଟା ଗୋଟେ ନୂଆ ଅଛି। ଆଞ୍ଚଲ ଅଛି। ଏଇଟା ଆମେ ପାଇମା 10,500 ଟଙ୍କା। 10,500 ଟଙ୍କାରେ ନାଇଁ? ବହୁତ ଏନ୍ତା ଭେରାଇଟି ପାଇଯିବେ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ବହୁତ ସୁନ୍ଦର ଶାଢ଼ୀ। ଆମେ ପ୍ରିପେୟାର ହେଇକିରି ଭିଡ଼ିଓ ନାଇଁ କରୁ। ଆଜ୍ଞା। ଯେନ୍ଟା ହାତେ ଆସୁଛେ ସେଇଟା ଦେଖୁନ୍। ଏଇଟା ଗୋଟେ ଦେଖୁନ୍, ସିଙ୍ଗଲ ବର୍ଡରରେ ଅଛି। 9000 ଟଙ୍କା ଦେଖୁନ୍। 9000 ଟଙ୍କାରେ ନାଇଁ? ବହୁତ ସୁନ୍ଦର ଶାଢ଼ୀ। ବହୁତ ବଢ଼ିଆ। ଏ ଟାଇପ୍ର ସବୁ ବହୁତ ଡିଜାଇନ୍ ପାଇଯିବେ। ଦେଖୁନ୍, ଏକ ସେ ଏକ ଡିଜାଇନ୍ ପାଇଯିବେ। ଦେଖୁନ୍, ଏଇଟା ମାନେ ଯେତେବେଲେ ବି ଆସିବେ ଆପଣ, କଟନ ଶାଢ଼ୀରେ ବି ବଢ଼ିଆ ବଢ଼ିଆ। ଏଇଟା ଗୋଟେ ଦେଖୁନ୍, ଆମର ପୁରା ଟପ୍ ମଡେଲ ଏଇଟା। ଆଜ୍ଞା। ଉତ୍କଳ ଲକ୍ଷ୍ମୀର। ଏଇଟା ମାର୍କେଟରେ ଆପଣ ସହଜେ ନାଇଁ ପାନ୍। ଆମର ପାଖେ ଏଇଟା ଆପଣ ପାଇଯିବେ। ବହୁତ ଏନ୍ତା ଡିଜାଇନ ମାନେ ଅଛେ। ଏଇଟା ଗୋଟେ। ସବୁ ବଢ଼ିଆ ବଢ଼ିଆ ଡିଜାଇନ ମାନେ ପାଇବେ। ମିଲନ ସପ୍ତା ଉପରେ କହିଲେ ଦେଖୁନ୍, ଗୋଟେ ଛୋଟ ସିଢ଼ି ସପ୍ତାରେ। ଏଟାର ଦାମ ଆସିବା 5800 ଟଙ୍କା। 5800 ଟଙ୍କା ନାଇଁ? 5800। 5800 ପାଇଯିବେ। ଏଇ ଟାଇପ୍‌ର ବହୁତ ଭେରାଇଟି ପାଇଯିବେ। ଆଜ୍ଞା। ଛୋଟ ଛୋଟ କମ୍ ଦାମିଆ ଶାଢ଼ୀ ମାନେ ବି, ରେଗୁଲାର ଯେନ୍ତା ବିହାଘରିଆ ବ୍ୟବହାର ଦିଆଯିବା, ପୁରା 12 ହାତର ଶାଢ଼ୀ ପାଇବେ ଦେଖୁନ୍। ଆଜ୍ଞା। ଆମର ପାଖେ। ଏଇଟା 3100 ଟଙ୍କା ପାଇବେ। ଏଇଟା 3100 ଟଙ୍କା ନାଇଁ? 3100 ଟଙ୍କା ଶାଢ଼ୀ ଅଛି। କ୍ୱାଲିଟି ପୁରା ବଢ଼ିଆ ପାଇବେ। ଆଉ ପୁରା ଲମ୍ବା ଚଉଡ଼ା 12 ହାତ ପାଇବେ। ଏଇଟା ହଉଛି ବଡି। ବହୁତ ବଢ଼ିଆ କଲେକ୍ସନ୍ ମାନେ ଅଛେ। ଏଇଟା ଗୋଟେ ଦେଖୁନ୍। ଏଇଟା ବି 3100 ଟଙ୍କା ପଡ଼ିବ। ଏଇ ଟାଇପ୍‌ର ବହୁତ ପାଇଯିବେ। ପାଟରେ ବି କଷ୍ଟମର ଅଛନ୍, ତ ଆମେ ସବୁ ଜିନିଷ ଖୁଲିକି ନାଇଁ ଦେଖିପାରିବା। ଆଜ୍ଞା। ତ ନେକ୍ସଟ ଭିଡ଼ିଓରେ ଆମେ ଦେଖମୁ। ଆପଣଙ୍କର ଯେନ୍ଟା ରିକ୍ୱେଷ୍ଟ ରହେବା କମେଣ୍ଟ, ସେଟା ଆମେ ସିଓର କର୍ମୁ। ବିଲକୁଲ। ତ ଆଜି ମୁଇଁ ଇଣ୍ଟ୍ରୋଡକ୍ସନ୍ ଭିଡ଼ିଓ ବନାବାର୍ ଲାଗି ଥିଲି ସାଞ୍ଚି ମେହେର ହ୍ୟାଣ୍ଡଲୁମ୍, ଯେନ୍ଟାକି ସମ୍ବଲପୁରରେ। ତ ତାକର କଲେକ୍ସନ୍ ତ ଆପଣମାନେ ଯେନ୍ଟା ଭିଡ଼ିଓରେ ଦେଖାଲି, ନେକ୍ସଟ ଆପଣଙ୍କର ଉପରେ ରହେଲା କେନ୍ ଭିଡ଼ିଓ ଆପଣମାନେ ଦେଖାବାର୍ ଲାଗି ଚାହୁଁଛନ୍, ସେଇ କିସମର ଭିଡ଼ିଓ ତାକର୍ନୁ ନେକ୍ସଟ ଆନମା। ତ ଇନୁ ଭିଡ଼ିଓକେ ବନ୍ଦ କର୍ମା, ସେତ୍କି। ଜୟ ହିନ୍ଦ, ଜୟ ଭାରତ, ଜୟ ସମ୍ବଲପୁର।